ଦୂତୀ କୁ ଡାକିଲ ଆପଣ, ଇ ଦୂତୀକୁ ତୁମେ କର କେଉଁ ମାନ୍ୟ? ବେଶ୍ୟା ସ୍ତ୍ରୀ ବୋଲେ କେମନ୍ତେ ଜାଣିଲ ମତେ ଡାକ ଦେଲ? ବୁଝାଏ କହ ସଭାର ବେଣୁଧର ଗୋ, ବୁଝାଏ କହ ସଭାର। ଢୁଲିଆ ଗୋ, ଆମେ ତ ଗୋପପୁରେ ଗୁଟେ ଅଧେ ଦୂତୀ ନେନ। କି ପିଲାର ସାଙ୍ଗେ କେଭେ ଚିହ୍ନାର ନି କି ଜନାର ନି। ହଁ। ଆମେ ଅଛୁଁ ଅଷ୍ଟ ଦୂତୀ। ଆଠଟା ଦୂତୀ ଭିତରୁ କେନ୍ ଦୂତୀକେ ଡାକିଛ? ଦୂତୀକେ କ୍ୟାଁ ମାନ୍ୟଟା କରସ? ମୁଇଁ ତ ବେସନ ମେହେଜି ନେଇସେ। ତୁମେ କେନ୍ତା କରି ଚିହ୍ନଲ ଯେ ମେହେଜି ଏନ୍ତା କାମ କରସି ବୋଲି ଗୁଟେ ଘର ଘରକେ ପଠେଇ ଦଉଛ? ପହଲା ଦିନେ ମତେ କିଏ ନ ଦେଖିଥିଲ? ଆର୍ ପହଲା ଦିନ ଯେନ୍ ଭେଟ ଘାଟ ପଡନାନ, କାଁ କାଁ ବୋଲି କଥାବାର୍ତ୍ତା ହେଇଥିଲାନ? ଯଦି କହି ପାରଲେ ତମର ମାଇ ଘର ଘରକେ ଯିମି, ନି ହେଲେ ନି। ସଖା, ଇ ଗୋପପୁରେ ବି ଦଶରା ମାସର କୁକୁର ବାଗୁର। ଏ ମେରିଆ, ତୁଇ ତୁମ ପର। ଇଟା କୁରାଲ ପୂଜା ହଉଛେ ଯେ ପୂଜା କରି ହେଇଛୁ କାଇଁ ରହିଛା? ଆରେ ଗୋସଲନୀ, ତମେ କହୁଛ ଯେ ତୁମେ ମତେ ପ୍ରଥମରେ ଦେଖିଥିଲ କେନ୍ ଜାଗାରେ? ହଏ। ଆଉ କେନ୍ ନେ ମତେ ଚିହ୍ନିଥିଲ? ହଁ। ତମର ମୋର କାଣା ଭାବ ଅଛେ ଯେ ତମେ ମତେ ଏତେ ରାତିରେ ଡାକିଛ? ହଁ। ଆର୍ ଗୁଟେ ଘରକେ ମତେ ପଠଉଛ? ଆରେ ପହଲା ଦିନ ଭେଟ ଘାଟ ପଡିଥିଲାନ, କାଁ କାଁ ବୋଲି କଥା ହେଇଥିଲାନ ବୋଲଛେ। ଆରେ ମୋର ମା, କେଭେ ଗୁଟେ କେନେ କାଁ କଥାଟେ ହେଇଥିଲା ଯେ ହେ କଥା ସୋର ଥିବା ନ? ମୋର ତ ମନେ ଅଛେ, ଆର୍ ତମର ମନେ ନାଇଁ ନ ବୋଲେ ମୁଇଁ ହେଲେ କେନ୍ତା କରି ବିଶ୍ୱାସ କରମି ଆର୍ ଗୁଟେ ଘର ଘରକେ ପଲେଇ ଯିମି? ଇ କଥାବାର୍ତ୍ତା ବି ସବୁ କହେଲେ ଯା। ହଁ। ଆଗୋ ଦୂତୀ, ଯଦି ଏ କଥା ଯଦି ତମକୁ ମୁଇଁ କହିଦେମି ବୋଲେ, ତୁମେ ମୋର ମାଇଁ ଘରକେ ଯିବ ତ? ହଁ, ହଁ, ସତ, ସତ, ଯିମି, ଯିମି। ସତେ? ଯିମି, ଯିମି, ଯିମି। ଇ ଶୁଣ ଆଗୋ ନାଗରୀ ହୀରା, ଆଗୋ ଯାହା ପଚାରିଲ, ଯାହା ପଚାରିଲ ଗୋ, ଯାହା ପଚାରିଲ, ଯାହା ପଚାରିଲ, ଏ ଯାହା ପଚାରିଲ କହୁଛି ପରା ଗୋ, ଶୁଣ ଆଗୋ ନାଗରୀ ହୀରା, ଶୁଣ ଆଗୋ ନବ ଛଏଲା। ଆଗୋ ଦୂତୀ, ଆଗୋ ଦ୍ୱାପରର ପ୍ରଥମ ଭାଗ, ଶୁଣ ଶୁଣ ଗୋ ନାରୀବର, ଇନ୍ଦ୍ରଙ୍କର ସାଙ୍ଗେ ମୋର ବିବାଦ ହେଲା ଗୋ, ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ଦ୍ୱାପର ଯୁଗ ପ୍ରଥମ ଭାଗ ଚାଲିଥିଲା, ହଁ, ହଁ। ସେଇ ସମୟରେ ସମସ୍ତେ ଗୋପପୁରେ ଇନ୍ଦ୍ରଙ୍କର ପୂଜା କରୁଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଳେ କୃଷ୍ଣ ମଥୁରାରେ ଜନ୍ମ ହେଇକରି ଗୋପପୁରକେ ଆସିଥିଲେ, ହଁ। ସେନେ ଗୋଟେ କୃଷ୍ଣ ମାୟା ରଚେଇଦେଲେ। କ୍ୟାଁ ମାୟା ରଚାଲେ? କୃଷ୍ଣ ବୋଇଲେ, ତୁମେ ଯେନ୍ ଇନ୍ଦ୍ରଙ୍କର ପୂଜା କରୁଛ, ହଁ। ତମକେ ଇନ୍ଦ୍ର କାଣା କରିଦେବା? କରିଦେବା। ତୁମେ ମୋର ପୂଜା କର, ତୁମେ ଯାହା ଚାହବ, ଯେନ୍ଟା ଇଚ୍ଛା କରବ, ମୁଇଁ ତମକୁ ସେଟା କରିଦେମି ବୋଲିକରି କୃଷ୍ଣ କହିଲେ। ଯେତେବେଳେ କୃଷ୍ଣ ଏ କଥା କହିଛନ୍, ଗୋପପୁର ସମସ୍ତେ ଥର ଇନ୍ଦ୍ରଙ୍କର ପୂଜାକେ ଛାଡ଼ି ଯେତେବେଳେ କୃଷ୍ଣଙ୍କର ପୂଜା କରିଥିନୁ, ଇନ୍ଦ୍ର ଆଉ କୃଷ୍ଣଙ୍କର ଝଗଡ଼ା ହେଲା। ଝଗଡ଼ା ବେଲେ ନି ହେଇପାରେ, ଆଗକେ କାଣା ହେଇଥିଲା? ଇନ୍ଦ୍ର କାଁ ବୋଇଲେ ଜାଣିଛ? ହଏ। ଏଇ ଗୋପ ବୃନ୍ଦାବନ ବାସୀକେ ହଁ, ହଁ। କେନ୍ତା କୃଷ୍ଣ ବଞ୍ଚେଇକି ରଖବା ଯେ ମୁଇଁ ଟିକେ ଦେଖମି ବୋଇଲେ, ଆଉ ଇନ୍ଦ୍ର 7 ଦିନ 7 ରାତ ଖାଲି ପାଣି ବର୍ଷା କଲେ। କଥା ଶୁଣ ଢୁଲିଆ ପିଲା। ହଁ। ଯଦି ବି ଇନ୍ଦ୍ର 7 ଦିନ 7 ରାତ ତକ ପାଣି ବର୍ଷା କଲେ, ହଁ। ତ ଯେହେତୁ ଦେଖବ ଗୋପପୁର ସାରା ସବୁଆଡ଼େ ଜଳସ୍ଥଳ ହେଇଥିଲା। ହଁ, ହେଇଥିଲା। ସବୁଆଡ଼େ ଯଦି ପାଣି ଥିଲା ତ ଗୋପପୁର ସାରା ଗୋପୀ ମାନେ ପାନି ଭିତରେ ଆମେ ହଁ, ଦେଖ ହୋ ସଖା। ହଁ। ସବୁଆଡ଼େ ପାଣି ହେଲେ ଗୋପୀ ମାନେ କେନ୍ତା କରବେ? କେନ୍ତା କରବେ? ଉଗବୁକେ ମରିଗଲୁ ଗୋ ବୁଆ ବୋଲୁଥିଲି। ଡଗବଗେ ଯାଉଥିନୁ କେଁ? ପିଲାକେ ପଚର, ତୁମେ କହେଲେ ହେବା କେଁ? ଆଗୋ ଜଳରେ ଭାସି ଯାଉଥିଲ, ନି ହରନ ଗୋ, ପିଲା ନି ହୁଏ ନା। ହେ ଡାକିଲ ହରି ରକ୍ଷା କର। ଆଗୋ ଆସି ରକ୍ଷା କଲି ମୁଇଁ ତତେ ଛଏଲା ଗୋ। ଶୁଣ ଆଗୋ ନାଗରୀ ହୀରା। ଯେତେବେଳେ ତମେ ସେଇ ଜଳ ମଧ୍ୟରେ ସମସ୍ତେ ଭାସି ଯାଉଥିଲ, ହଁ, ହଁ। ସେଇ ସମୟରେ ତମେ ମତେ ଡାକିଥିଲ। କାଁ ବୋଲି? ହେ ହରି, ଆଇ ତୁମର କଥା ମାନିକି ତୁମର ପୂଜା କନୁ ବୋଲି ଆମକୁ ଇନ୍ଦ୍ର ଦଉଛି ମାରି। ମାରି। କେନ ଅଛ ହେ ପ୍ରଭୁ? ଆମରି ଜୀବଟାକେ ତୁମେ ରକ୍ଷା କର ଲାଗି ମତେ ଡାକିଥିଲ। ହଏ ଗୋ, ହେନ୍ତା ବୋଲି ଯେନ୍ ଡାକ ଦେଲୁ, ତାପରେ ତୁମେ କାଁ କରିଥିଲ? ମୁଇଁ କାଣା କରିଥିନି? ହଏ। ସେଇ ଗିରି ଗୋବର୍ଦ୍ଧନ ପର୍ବତକେ ଟେକିକି ତୁମର ସମସ୍ତଙ୍କୁ ଲୁକେଇକି ତୁମର ଜୀବନଟାକେ ମୁଇଁ ବଞ୍ଚେଇକି ରଖିଥିଲି। ଆଚ୍ଛା, ଆଚ୍ଛା, ଯଦି ବି ଗିରି ଗୋବର୍ଦ୍ଧନ ପର୍ବତକେ ଟେକଲା, ଆମର ଜୀବନ ବଞ୍ଚାଲ। ହଏ। ଗୋପପୁରେ ଯେତେ ଗୋପୀ ଥିନୁ, ସବୁ ଗୋପୀ ତ ତମର ପାସକେ ଆଇଥିନୁ। ହଁ, ସବେ ଥିଲ। ଯେ ସବୁ ଗୋପୀ ମାନଙ୍କର ଭିତରୁ ମୁଇଁ କେନ୍ତା କରୁଥିନି କହିପାରବ? କେନ୍ତା କରୁ? ମୋର କଥା। ଆଗୋ ଅର୍ଘ୍ୟ ଧରି ଇହେଲ ବାହାର। ଆଗୋ ବନ୍ଧାପନା ଛଏଲା କଲ। ଆଗୋ ସେଇ ଦିନ ତତେ ମୁଇଁ ଚିହ୍ନିଲି ପରା ଗୋ। ଶୁଣ ଆଗୋ ନାଗରୀ ହୀରା। ଆଗୋ ଦୂତୀ, ଯେତେବେଲେ ତମର ଜୀବନଟାକେ ମୁଇଁ ରକ୍ଷା କଲି, ହଁ। ତମେ ଅର୍ଘ୍ୟ ଥାଇ ଧରିକିରି ମତେ ବନ୍ଧାପନା କରି ଆସିଥିଲ। ଆଚ୍ଛା, ଆଚ୍ଛା। ମୁଇଁ ତ ତମକୁ କେବେ ନି ଦେଖିଥାଇ। ନି ଦେଖିଥାଇ। ପ୍ରଥମରେ ସେଇ ଦିନ ତୁମର ମୋର ଦେଖା ସାକ୍ଷାତ ହେଇଥିଲା। ଆର୍ ହେଦିନ କାଁ କାଁ ବୋଲି କଥା ହେଇଥିଲାନ ବୋଲଛେ ପହଲା ଦିନେ? କଥା? ହଏ। ମୁଇଁ ତମକୁ କହିଥିଲି। କାଁ ବୋଲିକରି କହିଥିଲ? ଆଜି ତୁମେ ଜଳ ମଧ୍ୟରେ ଭାସି ଯାଉଥିଲ କିମ୍ବା ମରି ଯାଉଥିଲ। ହଁ, ହଁ। ମୋର ନାଁ ଧରିକି ଡାକଲ, ତମର ଜୀବନକେ ଆଜି ରକ୍ଷା କଲି ବୋଲି ଆଜି ତୁମେ ମତେ ବନ୍ଧାପନା କରି ଆସ। ଆସିଛ। ଆଗୋ ସଜନୀ, ହଁ। ଇ କାଲେ କି ଯୁଗେ ଯଦି ବି ମତେ କାଣା ଅସୁବିଧା କିମ୍ବା ମୋର କାଣା ବିପଦ ପଡ଼ି, ହଏ, ହଏ। ତମେ ଯେନ୍ତା ମୋର ନାଁ ଧରିକି ଡାକିଥିଲ, ହେନ୍ତା ମୁଇଁ ତମର ନାଁ ଧରିକି ଡାକମି। ଆଜି ତମର ଜୀବନକେ ବଚାନି ସାହାଯ୍ୟ କନି, ତମେ ବି ମତେ ଏନ୍ତା କେନ୍ସି ସାହାଯ୍ୟ କର ବୋଲି ମୁଇଁ ତମକୁ କହିଥିଲି। ବହୁତ ବଢିଆ କଥା ହେଇଥିଲା, ଯଦି ହେନ୍ତା ବୋଲି କଥା ହେଇଥିଲା ଯେ ଆମେ ତାହେଲେ ତାର ଭିତରେ ବୁଡ଼ି ମରୁଥିନୁ, ବିପଦରେ ପଡନୁ ବୋଲି ତମର ନାଁକେ ଧରନୁ ଯେ ତମେ ପର୍ବତକେ ଟେକଲ, ଆମର ଜୀବନ ବଚାଲ। ହଏ। ହେଟା ଆମେ ଅସୁବିଧାରେ ଥିନୁ, ପାନି ତ ପକେଇ ଦଉଥିନୁ ଢୁଲିଆର କହତି। ତମର କାଁ ଅସୁବିଧା ହେଇଛେ, ଏତେ ରାତି ମତେ ଯେନ୍ ଡାକିଛ? ଖାଲି ତୁମର ଅସୁବିଧା ଆସେ ନା, ଆମର ଅସୁବିଧା କେଭେ ନି ହୁଏ। ଆମେ ପରେ ବୁଡ଼ି ମରୁଥିନୁ ପାନି ଭିତରେ ଗୋ, ବଡ ବିପଦରେ ପଡିଥିନୁ। ତମର କାଁ ଅସୁବିଧା ହେଇଛେ, ଏତେ ରାତି ମତେ ଯେନ୍ ଡାକିଛ? ଏ ମା, ମୋର ବି ହେନ୍ତା ଗୁଟେ ଅସୁବିଧା ହେଲା ଯେ ତମକୁ ଡାକିଛେଁ ତ। ସେଟା ନି କହେଲେ ମୁଇଁ କେନ୍ତା ଜାନମି ତମକେ କାଁ ଅସୁବିଧା ହେଇଥିଲା ଯେ? ମତେ କାଁ ଅସୁବିଧା ହେଇଛେ ଜାନିଛ? କହ। ମତେ ଆଜି ମାଇଝି ଗୁଟେର ଅସୁବିଧା ହେଇଛେ। ତାର ବୁଆର ମହକ ମିରେ ରହିଛା। ଟିକେ ଲାଜ ସରମ ଲାଗବାର କଥା। ସଂସାରେ ତୁଇ ଖାଲି ମାଇଝିର ଭୁକା, ଦୁନିଆ ନାର କେହି ନି ନ। କାଁ ପୁରାଣ ଥି ଅଛେ କହେଲ ନ ଭାଇ ଯେ? ପୁରାଣ ବୋଲଛ? ଖାଲି ମେହେନ୍ଦି, ମେହେନ୍ଦି। ଆଗୋ ଯଦି ଅବିଶ୍ୱାସ ହେଲା, ହଁ, ହଁ। ବ୍ରହ୍ମ ବୈବର୍ତ୍ତରେ ଭଲା। ହଁ, ହଁ। ମୂର୍ଖ ଭାଗୀରଥି ଏ ଗୀତ ଲେଖିଲା ଗୋ, ଶୁଣ ଆଗୋ ନାଗରୀ ହୀରା। ହେଲା ତ? କାଣା ହେତା? କାଣା ହେତା ଗୋ? ଆଗୋ, ତମେ ମତେ କେନେ ଦେଖଲ? ହଁ। କେନେ ଚିହ୍ନଲ? ହଁ। କାଁ ବୋଲି କଥା ହେଇଥିନା ବୋଇଲ, ହଁ। କାଁ କେନି ହେଲା? ତମେ ପରେ କହୁଛ, ଯେତେବେଲେ ବିପଦରେ ପଡଲ, ପାନି ଉହଲି ଯାଉଥିଲ ଯେ ମୋର ନାଁ ଧରିକି ଡାକଲ, ହଁ। ଯେ ପର୍ବତକେ ଟେକି ଦେନି ଆର୍ ଜୀବନକେ ତମର ପହଞ୍ଚାନି। ହଁ, ପହଞ୍ଚାନି ତମର। ହଏ ଯେ ଯଦି ଗିରି ଗୋବର୍ଦ୍ଧନ ପର୍ବତ ଟେକିଥିଲ, କେତେ ଦିନ କେତେ ରାତ ଟେକିଥିଲ? ସେ ପର୍ବତର ଉଚ୍ଚା କେତେ ଥିଲା? ସେ ପର୍ବତର ଲମ୍ବା କେତେ ଥିଲା? ପର୍ବତର ଚଉଡ଼ା କେତେ ଥିଲା? ପର୍ବତ ତଲେ କେତେ ଗାଏ ଥିଲେ, କେତେ ଦାମୁର ଥିଲେ, କେତେ ଲୋକ୍ ଥିଲେ, କେତେ ମାଇଝି ଥିଲେ, କେତେ ଷଣ୍ଢ ଥିଲେ, ତୁମେ ତ ଏ କଥା ମତେ ନି କହବା। କେତେ ସାପ ଥିଲେ, କେତେ ବେଙ୍ଗ ଥିଲେ, କେତେ କଙ୍କରା, ମକରା, ଘୁଲି, ଚାଟି? ବଢିଆ କହୁଛ। ଘୁଲି, କଙ୍କରା, ମକରା, ଚାଟି। ମୋର ସପୋର୍ଟ ହଉଛନ୍ ଆର୍ କେଁ? ମାମୁଁ ଭାଞ୍ଜି ହେସୁଁ ଜି। ଦେ, ବନେଇକି ନୁନ୍ ଲଗେଇ ଦେ। ସେ ଯେତେ ନି ଲଗାଉଛି ତ ଦେଲୁ ନ କଷିକି ନୁନ୍ ଲଗେଇ ଇଆଡ଼େ। କେନ୍ତା ହେବା? ତମର ଟୁଣା ପର୍ବତ ଟେକିଥିନି ବୋଲି। ନା ରେ ମା, ତୁଇ ମତେ ଏଇ କଥା କହିଥିଲୁ ହେ। ମୁଇଁ ନି ପଚରେ ତ ତୁମେ ଡାଇରେକ୍ଟ କହିଥିତ, ହଏ ଗୋ ଦୂତୀ, ଏନ୍ତା ସେନ୍ତା ବନାରୀ ଦେଖଲା ବେଲେ ମତେ ହସି ଦେଲେ ଯେ ମୁଇଁ ହସି ଦେଲି, ପଦେ ସରି ଯାଉଛି। ତମର ଦେହେ ହେନ୍ତା ଚଲନ ମାନେ ଅଛେ। ଯଦି ଆମର ଦେହେ ଚଲନ ଅଛେ, ତମର ଦେହେ ନି ନ କହ, କେତେ ଦିନ କେତେ ରାତ ଉଚ୍ଚା ଲମ୍ବା ଚଉଡ଼ା କେତେ ଗାଏ ଦାମୁର ଥିଲେ, ଲୋକ ବାକ ଥିଲେ, କହ ଶୁନମି, ମୋର ପର୍ବତ ଟେକୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ରସଇ, ଯାହା ପଚାରିଲ ଦେଉଛି କହି। ମୋ ସଙ୍ଗରେ ଇନ୍ଦ୍ର ଗର୍ବ କରିଲା ଗୋ, ଗର୍ବ ଭାଙ୍ଗିବାର ପାଇଁ। କାଁ କଲ? ଆଗୋ ଗୋବର୍ଦ୍ଧନ ଟେକି ରଖିଥିଲି ସଖୀ, 7 ଦିନ 7 ରାତି ଦୂତୀ ସହି ଗୋ, 7 ଦିନ 7 ରାତି। ଆଗୋ ବାମ ହସ୍ତରେ ଟେକି ଗୋବର୍ଦ୍ଧନକୁ 62 କୋଟି ନର ନାରୀଙ୍କୁ। ହଁ, ହଁ। 31 କୋଟି ନର ଗୋ, 31 କୋଟି ନାରୀ। ଆଚ୍ଛା। ଗାଈ 12 ଲକ୍ଷ, ବଳଦ 90। ହଁ, ହଁ। ବାଛୁରୀ 1200, ଷଣ୍ଢ 60 ଗୋ ଗୋବର୍ଦ୍ଧନ ତଲେ ଥିଲେ। ଏ ବିଷୟ ତୋତେ ବୁଝାଇ କହିଲି, ହି ପୁରାଣ ପ୍ରମାଣ ଅଛି ଦୂତୀ ସହି ଗୋ, ପୁରାଣ ପ୍ରମାଣ ଅଛି। ବିଷୟ ତୋତେ ଯାହା କହିଛି, ଯାଦବ ଗ୍ରନ୍ଥରେ ପ୍ରମାଣ ଅଛି। ଯାଦବ ଗ୍ରନ୍ଥରେ ପ୍ରମାଣ ଅଛି ଗୋ, ଲେଖିଦେଲେ ନରୋତ୍ତମ। କେ ନର? ଆଗୋ ଯୁଗୀ ମୋରା ଗ୍ରାମ ଆଗୋ ପ୍ରାଣଧନ। କେନ୍ତା କଲ? ହି ରଖୁ ତାଙ୍କୁ ଭଗବାନ ଦୂତୀ ସହିଏ, ଗୀତକୁ କଲେ ରଞ୍ଚନ। ହେଲା କେଁ ଇହାଦେକା? ଇହାଦେକା ଟିକେ ବିଶ୍ୱାସ ଲାଗଲା। ହେନ୍ତା ହେଲେ ମୋର୍ ମା ଟିକେ। ଆ ଦେ, ଭାସୁଛେ ଭାତରା ନଡ଼ିଆ ତେଲେ କର୍ପୂର। ଫୁଲୁଛେ ଆର୍ ଫୁଲମାଲ ଧରି ବୁଲୁଛେ ଯେ ମୁଇଁ ଅର୍ଧା ପିଠି ମାର୍ ଖେଇଯିମି। ବେଗ ଛୁଆ ଦିନୁ ପୁରା ଏଡ଼େ ଏଡ଼େ ଦିନୁ ମିତା ମାସା ମକର ମକର। ମୁଇଁ କେନ୍ତା କରି ଯାତି ଆର୍ ଏଡ଼କି ସାନ୍ଟୁ ଏଡ଼େ କଥାରେ କହେମି। ତମର୍ ଘର୍ ମନକେ ଯିମି ଆର୍ ଏଡ଼କି କଥା କରବେ। ଚପଲ, ଚପଲ ରଖିଛନ୍। ଚପଲ। ଏଡ଼କି କଥା ମତେ କହୁଛନ୍, ନି ମନା କର। ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତାର ଜନ୍ମ କର୍ମର ରୀତି। କେଉଁ ଗ୍ରାମରେ ଥିଲ ଜନ୍ମ ହୋଇ, କିଏ ମାତା ପିତା ପତି ଅଟଇ ଗୋ, ତାହା କହିବ ବୁଝାଇ। ଚାହା ପତି ଗୋ। ତୋର ବୁଆର ପତି ଗୋ। ହଁ। ତୋର ପତି ଚାହା ପତି ବୋଲି କହନି କେଁ? କାଁ ବୋଇଲେ ସେ? ପତି ବୋଲେ ତାର ଘଏତାର ନା କହବାର, ମୂର୍ଖ। ଓହୋ, ତମର ସ୍ୱାମୀ ନି ବୋଲତନ କେଁ? କେନ୍ ଶୁଆବା, ପତର ଫଡ଼ିଥି? ଉଡ଼ିଆରେ କହ ବୋଲବ, ତମର ମୁନୁଷର ନାଁ କହ ବୋଲବ। ଭାଇ, ମାନୁଷ ବୋଇଲେ ଯାଇଥାନ୍ସ। ମାନୁଷ ନି କାଁ କଲୁ? ମୁନୁଷ ବୋଇଲେ ଜାନମି, ଆମର ଘଏତାକେ କହତନ କା ବୋଲବି। ଆଗୋ କିଏ ମାତା ପିତା ତୋର ମୁନୁଷ ଅଟଇ ଗୋ, ତାହା କହିବ ବୁଝାଇ। ଆରେ ସଭା ମଧ୍ୟରେ ବୁଝାଇ କହିଲେ, ତେବେ ପ୍ରତେ ଯିବ ମନ ପ୍ରାଣ ଧନ, ଶୁଣିବେ ପଣ୍ଡିତ ଜନ। ତୁମେ କେନ୍ ଗାଁରେ ଜନ୍ମ ହେଇଥିଲ? ହଁ। ସେ ଗାଁର ନାଁ କାଏଁ ନା? ତୁମର ମା ବାପାର ନାଁ କାଏଁ ନା? ତୁମେ ତ ବିହା ହେଇଥିଲ। ତୁମର ଘଏତାର ନାଁ କାଏଁ ନା ଯେ କହବ। ଇନ ଆର୍ ଗୁଟେ କଥା ରେ ବାବୁ। କ୍ୟା କଥା? ଜଣେ ଜନ୍ମ ହେଲେ ପ୍ରଥମରେ କାଣା କରସନ୍? ଏକୋଇଶିଆ। କିମ୍ବା ତା ନାମକରଣ ବଲ। ହଁ। ତମକୁ ନାଁ କେ ଦେଲା ଦୂତୀ ବୋଲି? ମୋର ମା ବୁଆ ଦେଇଛନ୍। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଛଏଲା, ଦୂତୀ ବୋଲି ନାମ କିଏ ସେ ଦେଲା? କାହା ଔରସରୁ କେତେଟା ପୁତ୍ର ପାଇଥିଲ ତୁମ୍ଭେ ପରାଣ ମିତ ଗୋ, ମତେ କହିବ ବୁଝାଇ। ସେ ପୁତ୍ରର ନାମ କହ ପ୍ରାଣଧନ। କେଉଁଠାରେ ବାସସ୍ଥାନ ଗୋ ସଜନୀ, କେଉଁ ପୁରାଣେ ପ୍ରମାଣ? ତମକୁ ଦୂତୀ ନାଁ କିଏ ଦେଲା? ତମେ ପିଲା ଛୁଆ କେତେଟା ପାଇଥିଲ? ସେ ଛୁଆମାନଙ୍କର ନାଁ କାଁ କାଁ ନା, ଛୁଆମାନେ ଅଛନ୍ କେନ୍ ଜାଗାରେ, କାଁ କାମ କରୁଛନ୍, କେନ୍ତା ଦିଶଛନ୍, କେଡ଼େ କେଡ଼େ ହେଲେନ, କେନ୍ ଜାଗାରେ ଅଛନ୍? ବେଶ, ତୋର ଶାଶ କିଏ, ତୋର ଶଶୁର କିଏ, ତୋର ଘଏତା କିଏ, ତୋର ଦିଅର କିଏ, ତୋର ନନ୍ଦ କିଏ, ତୁଇ କେନ୍ ବଂଶର, କେନ୍ ବଂଶ ଖଟି ଯାଇଛୁ? ତୁମେ ସବ୍ ମାରଖିଆ ବୁଦ୍ଧି ମାନେ କହୁଛ। କେନ୍ତା? ଏମାନେ ପଚରାଚନ୍ କେଁ? ହଁ। ତୋର ଶାଶ କିଏ, ଶଶୁର କିଏ, ନନ୍ଦ କିଏ, ଦିଅର କିଏ, କେନ୍ ବଂଶର ଝି, କେନ୍ ବଂଶର ଖଟିଛୁ ବୋଲି ପଚରାଚନ୍ ଭାଲି ଯେ? ଆମେ ତ ସଖା, ଆମେ ସଖା, ସଖା। ମତେ କକା ବୋଲସି। ସଖା ବୋଇଲେ କକା ବୋଲ। ହେଟା ନ। ଦୂତୀ କା ବଇଲେ ନନ୍ଦ ଦୁଲାଲ। ହଁ, ହଁ। ଦୂତୀ କା ବଇଲେ ନନ୍ଦ ଦୁଲାଲ। ଆଚ୍ଛା। ମାତା ପିତା ଗିରସ୍ତ ପଚାରିଲ। ହଏ। ଆଗୋ ଶାରଦା ଅଟେ ମୋହର ମାତା। ହେଇଥିବେ। ଶାରଦା ଅଟେ ମୋହର ମାତା। ବିଶୋକ ଅଟେ ମୋହର ପିତା ଯେ ଭୈରବ ମୋହର ପତି। ଓ! ଓଏ ଯେ ନାଁ କହ ବୋଲଛ, ନାଁ କହବାର ବୁବି କାଏଁ ମାରୁଛ? ଏ ଗାଁ କେ ଯା ଶିଖେ ଆଇଛୁ କେଁ? ତୁମେ ତ କହୁଛ ଘଏତାର ନାଁ କହ। ଶାରଦା ହଉଛନ୍ ମୋର୍ ମା, ବିଶୋକ ହଉଛନ୍ ମୋର୍ ବାପା, ଭୈରବ ହଉଛନ୍ ମୋର୍ ଘଏତା, ହଁ। ମୋର୍ ଗାଁର ନାଁ ସତୀ ଘାଟ ନିସି। କେନ୍ ଘାଟ? କେନ୍ ଘାଟ ବୋଲଛେ କେଁ? ଡଙ୍ଗା ଘାଟ କି ମୁଦ୍ ଘାଟ ବୋଲତି କେଁ? ମୋର୍ ଗାଁ ନାଁ ହଉଛେ ହିଙ୍ଗୋଲା। ଆଗୋ ହିଙ୍ଗୋଲା ଗ୍ରାମରେ ଜନ୍ମିଲି ସେଠାରେ। ଆଚ୍ଛା। ହିଙ୍ଗୋଲା ଗ୍ରାମରେ ଜନ୍ମିଲି ସେଠାରେ। ତୁମ ଠାରେ ମୋର ଭକ୍ତି ବାପ ଧନ ଗୋ, ଯୁଗେ ଯୁଗେ ଥିବା ପ୍ରୀତି। ଦୁଇ ନମ୍ବର ପ୍ରଶ୍ନ ପଚରେଛନ୍, ହଁ। ଯେ ଯଦି ବି ହିଙ୍ଗୁଲା ଗାଁରେ ଜନ୍ମ ହେଇଛ, ହଁ। ଜନ୍ମ ହେଲା ମାତ୍ରକେ ପରେ ଏକୋଇଶିଆ ଉପଲକ୍ଷେ ନାମକରଣ, ହଁ। ଦୂତୀ ବୋଲି କିଏ ନାଁ ଦେଇଛେ ବୋଲଛ? ହଁ। ଇ ଗୁଟେ ପ୍ରଶ୍ନ ଉଧାର ଲାଗିଥିସି, ସକାଲେ କହେମି ଗୋ। ଉଧାର? ହଏ, ହଏ। ଏ ମା, ଉଧାର ବାର ବଏଲେ ନି ଚଲେ ରେ ମା, ମୁଇଁ ନୂଆ ହେଇକି ଛୁଟିଆ ଦୁକାନଟେ ଇଥର ଦେଇଛେଁ। ହଁ। ତୋତେ ଯଦି ମୁଇଁ ଏଭୁ ଉଧାର ଦେଇ ବସି ବଲେ ତ ହେ ମୋର୍ ଦୁକାନ ବୁଡ଼ି କିରି ଏକା ଅଛେ। ଯଦି ତମର ଦୁକାନ ଯଦି ଉଧାର ଦେଲେ ବୁଡୁଛେ, ବେଲେ ତମର ପ୍ରଶ୍ନର ଉତ୍ତରଟା କହେମି, କିନ୍ତୁ ମୁଇଁ କଥାଟେ ତମକେ ପଚରାମି ତେ। କାଣା? ମୁଇଁ ହଉଛେଁ ଗୁଟେ ଦୂତୀ। ହଏ। ତୁମେ ହଉଛ କୃଷ୍ଣ। ହଏ। ସବକରୁ ବଡ଼ ଲୋକ୍ ତୁମେ। ହଁ। ମୁଇଁ ସିନା ପ୍ରଶ୍ନ ମାନେ ପଚରାଲେ ତୁମେ ବଡ଼ ଲୋକ୍ ଯେହେତୁ ଯେ ତୁମେ ଖାଲି ଉତ୍ତର କହବାର କଥା। ତୁମେ ଏଡ଼େ ଲୋକଟେ ହେଇକରି ପ୍ରଶ୍ନ ଯେନ୍ ମତେ ପଚରେଛ, ପ୍ରକୃତରେ ମାନ୍ୟରେ ଦୂତୀକେ କାଁ ମାନ୍ୟଟା କରସ, ଏ ପ୍ରଶ୍ନ କରିଛ। ୱାଇ, ପ୍ରଶ୍ନ ଗୁଟେ ପଚରାଲେ ଗଲେ ମାନ୍ୟ ଦରକାର। କାଁ ମାନ୍ୟ କରସ ଯଦି କହି ପାରଲେ ମୁଇଁ ତମର ଉତ୍ତର କହେମି। କାଁ ମାନ୍ୟ କରସ କହ। ମୁଇଁ ଶୁନମି ଟିକେ। ଦେ ତ, ଅସତ୍ କଥା ନି କହ। ସଖା, ହଁ। ତମେ ଦୂତୀକେ କାଁ ବୋଲସ? ଭାଞ୍ଜି ବୋଲସି। ହଏ, ଭାଞ୍ଜି ବୋଲସ, ତମର କଥା ପଡ଼ିଛି କାଁ? ବଡ଼ମୁଡ଼ି, ପିଲାକେ ପଚର କାଁ ବୋଲସନ୍ ଯେ? ହଁ, ପିଲାକେ ପଚରା। ହଁ, ତମେ ଆର୍ ମୁଇଁ ତ ସଖା ସଖା। ହଏ, ହଏ। ତମେ ଯଦି ତାକେ ଭାଞ୍ଜି ବୋଲଛ, ମୁଇଁ ଆର୍ କାଁ ବୋଲମି ମୁଇଁ? କେନ୍ତା ଲାଗ୍ସି? ପ୍ରଶ୍ନ କରବାଟା ସହଜ ନି। ସେ କାଁ ମାନ୍ୟ କରସ କହି ପାରଲେ ମୁଇଁ ତମର ଉତ୍ତର କହେମି। ଆଗୋ ଦୂତୀ, ମୁଇଁ ତମକୁ କାକି, କାକି ବୋଲସି, କାକି। ନେରିଆ, ଟିକେ ଲାଜ୍ ସରମ୍ ଲାଗବାର କଥା। ମାନ୍ୟ ନାଇଁ ସେ। ଇଜ୍ଜତ ବୋଲି ଗୁଟେ କଥାଟେ ଅଛି। ଧୁଲିଆ ପିଲା, ସେମାନେ ବୋଲଛନ୍ ଯେ ମତେ କାକି ବୋଲସି। ହଁ। ହେଲେ ତାକର ଆଡୁ ମୁଇଁ ଦୁଇ ଦୁଇଟା ଛୁଆ ପାଇଛେଁ। ହଁ। ଆଗ ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ରାମ ଚଲିଲେ ଆନନ୍ଦ ମନରେ, ମୁହିଁ ଅଟେ ସୁବର୍ଣ୍ଣ ପିତୁଲା। ତ୍ରେତୟା ଯୁଗେ ଯେତେବେଲେ ତୁମେ ରାମ ଅବତାର ହେଇକରି ଥିଲ, ସେତେ ଟାଇମ୍କେ ମୁଇଁ ସୁବର୍ଣ୍ଣ ସୀତା ହେଇକରି ପରି ଥିନି ଗୋ। ମୁହିଁ ଅଟେ ସୁବର୍ଣ୍ଣ ପିତୁଲା, ଆରେ ଦୂତୀ ବୋଲି ନାମ କୃଷ୍ଣ ଦେଲେ ଭୋଲା ବା ତୁମେ ଦେଲ ଭୋଲା, ତୁମ ଅଙ୍ଗ ସଙ୍ଗ ହେଲା ନନ୍ଦ ବୋଲା। ଆଗୋ ଦୂତୀ, ସେନୁ ଫେର୍ କେନ୍ତା ହେଲା? କେନ୍ତା ହେସି ନି ଜାନିଛେଁ। ଆଗୋ ମତେ ଯୁଡ଼େ ପିଲା ହେଲା। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖଲ୍ୟକାର ମହାମେରୁ ଗୋ ପାଣ୍ଡବଙ୍କର ରକ୍ଷା ପାଇଁ ତୁରନ୍ତ ରଜେ ମୋର ବିମର ଖୋଲିଲେ, ତୁରନ୍ତ ରଜେ ଗୋ ବିମର ଖୋଲିଲେ, ଇ ପାଣ୍ଡବ ଦହନ ପାଇଁ ବେଣୁଧର ଗୋ ଭଲ କରି ଜ୍ଞାନ କର। ଧୁଲିଆ ପିଲା, ଦିନେ ତାକର ମୋର ଚରା ପ୍ରୀତି ଥିଲା ପାଟୁଲି କୁଞ୍ଜରେ। ହଁ। ଆର୍ ଚରା ପ୍ରୀତି କରି କରି ଯେନ୍ ଯୁଡ଼େ ଛୁଆ ପାଇଥିନି, ହଁ। ଗୁଟେ ହଉଛେ ଉଦ୍ଧବ, ଗୁଟେ ହଉଛେ ଖଲ୍ୟକାର। ପାଣ୍ଡବ ବଂଶକେ ଉଦ୍ଧାର କରବା ଲାଗି, ପିତୃ ଋଣ ଛୁଟବା ଲାଗି, ଯାଇକରି ମାଏଟ୍ ଭିତରେ ବିମର ଖୋଲିଥିଲେ, ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଥିଲେ। ମୋର୍ ଖଲ୍ୟକାର ହଉଛନ୍ ଇହାଦେ ଖାଣ୍ଡବ ବନରେ, ଆର୍ ମୋର୍ ଉଦ୍ଧବର ହଉଛନ୍ ଇହାଦେ ବଦ୍ରିକା ଧାମରେ। ବିଶ୍ୱାସ ଲାଗଲା କି ନି?